ଅଲରେଡ଼ି ଆସିଗଲେନ ଆମର ଦୁଇ ଛୁଆ। ତ ଉତର, ଉତର, କେନ୍ ଆଡ଼େ ଯିମା ଟିକେ କହ। ଉତର, ଉତର। ଇଟା ଆମର ବଡ଼ ବାବୁ ଉତରୁଛନ୍, ଆଉ ସାନଟା ଆଘେ, ତାର ସାଙ୍ଗେ ଦାଦା ବି ଆସିଛନ୍। ଆଉ ଟିକେ ମଜା ହେବାର ଅଛେ ଭିଡ଼ିଓ ଆରୁ। ମଜା ହେବା ଟିକେ। କେନ୍ ଆଡ଼େ ଯିମା ଟିକେ କହିଦିଅ, ହାଏ ଟିକେ କରିଦିଅ। ଛୁଆକୁ ଟିକେ କହିଦିଅ। ତମେ ଟିକେ ହାଏ କରିଦିଅ। ହାଏ ଟିକେ କର। ଆଉ ପୁରା ମସ୍ତ ହେ, ପୁରା ଦିଟା। ତାର ସାଙ୍ଗେ ଦା ବି ଅଛନ୍ ଇଆଡ଼େ। ଟିକେ ହାଏ ଟିକେ କରିଦିଅ ଦା। ଓମ୍, କେଆଡ଼େ, କେଆଡ଼େ? ଚାଲ, ବୁଲି ଯିମା ଯୁଁ। କେଆଡ଼େ ଯିମା? ହାତ ଟିକେ ଲମ୍ବେଇ ଦିଅ, କେଆଡ଼େ ଯିମା ଯେ? ବ୍ରିଜକେ ଯିମା ଯୁଁ। ତ ଭିଡ଼ିଓକେ ପହେଲାରୁ ପୁରା ଶେଷ ତକ୍ ଦେଖ, ପୁରା ମଜା କର୍ମା ଇ ଛୁଆମାନଙ୍କର ସାଙ୍ଗେ। ଚାଲ ଯିମା ଏଛେନ୍ ବ୍ରିଜ୍ ଆଡ଼େ ବୁଲି। ତ ଆମର୍ ବଡ଼ ବାବୁ ଇଟା, ଆଉ ସାନ ବାବୁ ଆଗେ ବସିଛନ୍, ତାର୍ ସାଙ୍ଗେ ଦା ଡ୍ରାଇଭ୍ କରୁଛନ୍। ଆଉ ଚାଲ। ଛୁଆମାନେ କେବେ ବ୍ରିଜ୍ ନି ଦେଖି ବୋଲୁଥିଲେ। ଛୁଆମାନେ ବ୍ରିଜ୍ ନି ଦେଖି ବୋଲୁଛନ୍ ତ, ଦେଖିଛ ବାବୁ? ବ୍ରିଜ୍କେ ଦେଖିଯିମା। ଆଉ ଡିଜେ ବି ଆସୁଛେ ଆଗେ, ଡିଜେ ବି ଟିକେ ଡ୍ୟାନ୍ସ କରିଦେମା। ଚାଲ, ଚାଲ, ଚାଲ। ଆଉ ବେଶୀ ନାଇଁ, ଗାଁରୁ ମାତ୍ର ହାଫ୍ କିଲୋମିଟର, ମାନେ 500 କିଲୋମିଟର ଆସୁଛୁ ଏଇଟା। 500 କିଲୋମିଟର, ସରି, 500 ମିଟର। 500 ମିଟର, ଘରୁ 500 ମିଟର ଦୁରିଆରେ ଅଛେ ଏଇଯୁ। ତ ଆଜ୍ ବ୍ରିଜ୍କେ ଯିମା, ଛୁଆମାନେ ଟିକେ ନି ଦେଖବାର୍ ତ, ଦେଖି ଯିମା ଟିକେ। ଚାଲ ଆର୍ ମଜା ଟିକେ କର୍ମା। ଉତର, ଉତର, ଉତର ବାବୁ, ଗାଡ଼ିରୁ ଉତର। ସାଇ, ସାଇ, ଏଡ଼େ ଧୀରେ ଧୀରେ ଗାଡ଼ିରୁ ଉତର। ଟିକେ ହାଏ ଟିକେ କରିଦିଅ, ସବସ୍କ୍ରାଇବର ମାନକେ ହାଏ ଟିକେ କରିଦିଅ। ଓହ, ଡ୍ୟାନ୍ସ ବି ହେଇଯାଉଛେ। ଓହୋ, ମଜା। ଓହୋ, ଗାଡ଼ି ଆସୁଛେ ଦେଖ, ଦେଖିକିରି। ଫଟୋ କିଏ କିଏ ହବ? ହାତ ଟେକ ଟିକେ, ହାତ ଟେକ। ଫଟୋ ହେବାର୍ ଲାଗି କେଡ଼େ ଉତ୍ସାହ ଦଉଛନ୍। ଇଆଡ଼େ ଦାଦା ପୋଜ୍ ବତଉଛନ୍ ଆର୍ ଫଟୋ ଘିଚୁଛନ୍। ଇଆଡ଼େ ଛୁଆମାନେ ଏଟା ଦିଟା ପୋଜୁଛନ୍। ଓହୋ, କେ ସିନ୍ ବି ପୁରା ଆଟ୍ରାକ୍ଟିଭ ଲାଗୁଛେ ୟାର। ମସ୍ତ ପୁରା କାଏ। ଓ, ପୋଜ୍ ଦଉଛନ୍ ଆମର ଛୁଆ ବାବୁ। ବାବୁ ଡ୍ୟାନ୍ସ, ଓହୋ, କି ଡ୍ୟାନ୍ସ! ଡ୍ୟାନ୍ସ ଟିକେ ହେଇଯାଉ। ଛୁଆମାନେ ତ ଫଟୋ ହେବାକେ ଛାଡ଼ିକି ପୁରା ଡ୍ୟାନ୍ସ କରବାକେ ଇଚ୍ଛା ହଉଛନ୍। ସେ ଆଡ଼େ ପୁରା ସିନେମାଟିକ୍ ସଟ୍ରେ ଦାଦା ବି ପୁରା ନଉଛନ୍ ଭିଡ଼ିଓ ସୁଟିଂ। ଆଉ ଏଇ ଦୁଇ ଛୁଆ ନାଁ ହେଲା ସାଇ ଆର୍ ଓମ୍। ଆଉ ଏଇ ନାଁକେ ଶୁନିରେ ପୁରା ଦୁଇ ଛୁଆ କେନ୍ତା ଦିଶୁଛନ୍, କମେଣ୍ଟ ମାଧ୍ୟମରେ ନିହାତି ଜଣାବେ। ଆଉ କିଏ ଓମ୍ କିଏ କହ? ଓମ୍ କାର ନାଁ? ହାତ ଟିକେ ଟେକି ଦିଅ, ଓମ୍ କିଏ, ସାଇ କିଏ? ଅଲରେଡ଼ି ଦୁଇ ଛୁଆ ଫଟୋ ଉଠା ଉଠି ହଉଛନ୍, ମସ୍ତ ପୁରା। ଭଲସେ ପୋଜ୍ ଦିଆ ଦିଅ। ଫଟୋ ଇଟା ଘିଚା ଘିଚି, ଓ। ଇଏ ବା, ଇଏ ବା, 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 ବା। ମାନବାକେ ପଡ଼ବା। ସାଇଡ୍ ଯା, ସାଇଡ୍ ଯା। ବାବୁର ଆଡ଼କେ ଯା, ବାବୁର ଆଡ଼କେ ଯା। ଉଠ, ଉଠ, ଉଠ। ଏ ବାବା। ତ ଗାଇସ୍, ଟାଇମ୍ ବି ହେଇଗଲାନ ଅଲରେଡ଼ି। ଫଟୋ ଫୁଟା ସୁଟ୍ ନେଇ ସାରନୁ ନ, ଛୁଆମାନଙ୍କର ସାଙ୍ଗେ ବି ପୁରା ମଜା କନୁ। ତ ଆଜିର ଭିଡ଼ିଓ ଥିଲା ଛୁଆମାନଙ୍କର ଟିକେ ମସ୍ତି କରବା। ଆଉ ଭିଡ଼ିଓଟା କେନ୍ତା ଲାଗଲା ନିହାତି ଭାବରେ କମେଣ୍ଟ ମାଧ୍ୟମରେ ଜଣାବେ। ଆଉ ଆର୍ ଥରେ ଦେଖା ହେମା ଆରୁ।